ହଁ ମୋର୍ ଦୋସ୍ତ, ମନେ ରହେସି ମନର୍ ଆସ୍। ହଁ ମୋର୍ ଦୋସ୍ତ, ମନେ ରହେସି ମନର୍ ଆସ୍, ଭଲ୍ କରି ଖୁଜ୍, ଫେଲ୍ ଭିତରେ ବି ତୁଇ ପାଏବୁ ପାସ୍। ଦମ୍‌କେ ଟିକେ ଧରିଥା, ଏତେ ଜଲ୍ଦି ନାଇଁ ହ ତୁଇ ନିରାଶ୍। ବୁଝଲୁ, ଇ ଜୀବନ୍ ଅଛେ ତ ଦୁଃଖ୍ ଅଛେ, ଦୁଃଖ୍ ଅଛେ ତ ସୁଖ୍ ଅଛେ। ତୁଇ କହ, ନାଇଁ ଭାଙ୍ଗଲେ ଜୁଡ଼ବୁ କେନ୍ତା? ନାଇଁ ହାରଲେ ତୁଇ ଜିତବୁ କେନ୍ତା? ଇଟା ତ ସଂସାରର୍ ନିୟମ୍, କେନେ ଜହ ତ କେନେ ପାଏବୁ କମ୍। ଏନ୍ତା ଏ ସବୁକେ ଲାଗ୍‌ବା ସହି। କାଏଁ ଲାଭ୍ ଇ ମନର୍ କଥା ସମକେ ବୁଲ୍ଲେ କହି? ହେଥିର୍ ଲାଗି କିଏ ଗୁଟେ କହିଛେ ଜନେ, ଇ ଜୀବନ୍ ନୁହେଁ ଘଡ଼େ କି ନୁହେଁ ଛନେ। କିଏ ଗୁଟେ କହିଛେ ଜନେ, ଇ ଜୀବନ୍ ନୁହେଁ ଘଡ଼େ କି ନୁହେଁ ଛନେ, ଇ ମନର୍ ନାତା ନାଇଁ ପାସରି ହୁଏ। ଯେତେ ପାସରିବୁ, ଏତ୍‌କି ସୋର୍ ପଡ଼ବା ମନେ, ଏତ୍‌କି ସୋର୍ ପଡ଼ବା ମନେ, ଏତ୍‌କି ସୋର୍ ପଡ଼ବା ମନେ।